ଯେନ୍ ଟୁକେଲ୍ ମାନେ ଡେଲି ସକାଲୁ ଉଠିକିରି ପାଉଡର କଜଲ ମାଖିକିରି ଡେଲି କଲେଜ ଯାଉଛନ୍, ତୁମେ ଜାନବ କି ସେ ଟୁକେଲ୍ ମାନେ ଆକ୍ଚୁଆଲି କଲେଜ ଡେଲି ନାଇଁ ଯିବାର ପଢ଼ି, ପାଠ ପଢ଼ି ନାଇଁ ଯିବାର। ସେମାନେ କାହିଁ ଯାଉଛନ୍ କହ ତ? ଭଲ୍ ପାଇ। କାଣା ହୋ ତୁଇ ବାବୁ, କ୍ୟାମେରା ଧରି ଯେନ୍ତା କଥା ମାନେ କହୁଛୁ? ସରି, ସରି, ଆକ୍ଚୁଆଲି ଭୁଲ କହିଦେଲା। ଆକ୍ଚୁଆଲି ସେମାନେ ଆକ୍ଚୁଆଲି କାଣା ହେସି କି ପାଠ ପଢ଼ି ଯାଏସନ୍, ବାକି ଘରର କାମ ଧାମ କରବାର୍ ଲାଗି। ଦେଖ, ଧାନ ଦୁଆ ହେଲାନ କି, ବୋଲେ ଧାନ ଦୁଏ ଘରର ଲୋକ କରବେ ବୋଲିକି ଆକ୍ଚୁଆଲି ସେମାନେ ଆକ୍ଚୁଆଲି ପଢ଼ି ଯାଏସନ୍। କିନି କାଁ ବୋଲଛ? ତାର କଥା ନାଇଁ ଧରବ। କେତେ ଦିନ ପରର କାମ କର୍ମା ବୋ? ହଁ ପରେ। ଖଟି ଖଟି ଶଲା କୁକୁର ବାଇ ଖଟୁଛୁ ଆମେ, ଶଲା ବସ୍ତା ବୁହୁଛୁ, ଇଟା କେନ୍ ଧାନ ବୁହୁଛୁ, ପଇସା କମ୍। ଯଦି ଭଗବାନ ଆମକୁ ଯଦି ରାତାରାତି ମୁଖ୍ୟମନ୍ତ୍ରୀ କରିଦେଲେ କେନ୍ତା ହେତା ବୋଲେ? ମୁଖ୍ୟମନ୍ତ୍ରୀ କରିଦେଲେ? ହଁ। କାଁ କରବୁ? ଏ ମୂର୍ଖ ହେଇକିରି ବଇଥିବୁ। ମୁଖ୍ୟମନ୍ତ୍ରୀ କରିଦେଲେ କାଣା? କାଣା ଜାନିଛୁ ମୁଖ୍ୟମନ୍ତ୍ରୀଟା ଯେ ତୁଇ କହ ତ? ଇଲାଇ ଶଲା ତୁଇ ସବୁଦିନ ଅଶିକ୍ଷିତ ହେଇକିରି।